ସଂଘର, ସଂଘକେ ଗୁଟେ କଥା କହେମି ଯେ ସଂଘର ଗୁଟେ ସମସ୍ତେ କହିଲେ ନ, ଫିର୍ ବି ମୋର୍ ଆଡ଼ୁ କହୁଛେଁ, ଗୁଟେ ନିୟମ ବାହାର କରାଯାଉ। ନିୟମ ବାହାର କରାଯାଉ, ସେଟା ଲେଖାଯାଉ, ଆଉ ସମସ୍ତେ ସେ ନିୟମଟା ମାନୁ। ଆଉ ଯଦି ସେ ନିୟମର ଉଲ୍ଲଂଘନ ଯେ କଲା, ତାର୍ ଲାଗି ପନିଶମେଣ୍ଟ ରଖାଯାଉ। ଆଜି ଇ ଭୁଲମାନେ ଝିଅମାନେ କି ହଉ କି ଯେ ବି ହଉ, ଲେଡିଜ ମାନେ ହଉ, ଯେନ୍ ଭୁଲମାନେ କରୁଛନ୍, କାଁ ଲାଗି କରୁଛନ୍? ପନିଶମେଣ୍ଟ ନାଇଁ ନ ବୋଲିକରି କରୁଛନ୍। ଆଜି ଯଦି ପନିଶମେଣ୍ଟ ଥିତା, ଗୀତାଞ୍ଜଳିର ବେଲରୁ ଯଦି ପନିଶମେଣ୍ଟ ଥିତା, ଇତିଶ୍ରୀ ବଡ଼ ଭୁଲ ନାଇଁ ହେଇଥିତା ଆଜି କେବେ। ପନିଶମେଣ୍ଟ ମାନୁଛନ୍, ନାଇଁ ତ ମାନବାର୍ ନା। ବେଣ୍ଡ କରାହେଇଛେ, ବେଣ୍ଡର ପ୍ରତିଫଳ ଯାଇକରି ଓଡ଼ିଶାର ଲୋକେ ଫେର୍ କରୁଛନ୍ ତାଙ୍କର ମାନେ। ତ ପନିଶମେଣ୍ଟ ଏନ୍ତା ଦିଆଯାଉ, ସମସ୍ତେ ସେ ପନିଶମେଣ୍ଟଟା ବାଧୁ ତାହାକୁ, ବାଧୁ ସେ ପନିଶମେଣ୍ଟ, ବାଧିକର ପନିଶମେଣ୍ଟ ଦିଆଯାଉ ଯେ ତାର୍ ସାଙ୍ଗେ କରବାକେ।